ହ୍ୟାଲୋ ଏଭ୍ରିୱାନ୍, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛ ସମସ୍ତେ? I Hope କି ଭଲରେ ଥିବେ, ଆଶା କରୁଛେଁ। ମା ସମଲେଇ କୃପାରୁ ଆପଣଙ୍କର ସପୋର୍ଟ, ପ୍ୟାର, ଆଶୀର୍ବାଦରୁ ମୁଇଁ ବି ଭଲରେ ଅଛେଁ। ଆର୍ ଆମର କଲେଜରେ ଚାଲିଛେ ବର୍ତ୍ତମାନ ପ୍ରୋଗ୍ରାମ, ଯେନ୍ଟା କି କାଲି ଅଛେ ଆନୁଆଲ୍ ଫଙ୍କସନ୍। ଆଉ ଆଜି ପୁରା ଫୁଲ୍ ତିଆରି ଚାଲିଛେ, ରାତିରେ ତ ଟେଣ୍ଟ ଲାଗିଯାଇଛେ ନା, ଆଜି ଡେକୋରେସନ୍ ହେବାର ଅଛେ ପୁରା ଟୋଟାଲ୍। ଆଉ ଏବେ ଆଜି ତ ବହୁତ କାମ ଅଛେ। ଚାଲ, କଲେଜର ଭିଉ ଦେଖ ସକାଲୁ କେତେ ସୁନ୍ଦର। ଆଉ ଇଆଡ଼େ ଏଇଟା ସବୁ ଟ୍ରସ୍ ଫ୍ରସ୍ ସବୁ ଲାଗଲାନ, ଇନ ଷ୍ଟେଜ୍ ଏଟା ପଡ଼ିଛେ ଦେଖ, ଗାଡ଼ା ଯିବା। ଇନ ସାଫ ସୁତରା କାମ କରୁଛନ୍ ଦୁଇ ଜଣ, ମାନେ ଚାରି ଜଣ କରୁଛନ୍, ଦୁଇ ଜଣ ତ ଆର୍ ଖରିଆର ଗଲେ ଏନ୍ତା କିଛି କାମରେ। ଆଉ ମନୋଜ ଦିବ୍ୟ ଚାଲିଛେ କାମ ଏଟା। ଫୁଲ୍ ଅନୁଦାନ ପୁରା କଲେଜ ଲାଗି। ଏଟା ସବୁ ଲାଗିଛେ ଯେତେ ବି ଟେଣ୍ଟ ସାମାନ, ଏଟା ପୁରା ଟୋଟାଲି ଏବେ ମାନେ ପର୍ଦା ହେବା ଟୋଟାଲ। ସିଙ୍ଗର କିଏ ଆସୁଛନ୍ ଆଜ୍ଞା? ସିଙ୍ଗର? ସିଙ୍ଗର ଆସୁଛନ୍ ଆମର ବିଟୁ ଦୀପ ଦାଦା, ତାଙ୍କ ସାଙ୍ଗେ ଆସୁଛନ୍ ସନ୍ଧ୍ୟାରାଣୀ ତ୍ରିପାଠୀ। ତ୍ରିପାଠୀ। ହଁ, ମନୋଜ। ଫୁଲ୍ ଅନୁଦାନ କେଁ ବୋଲସି? ଠିକ୍ ଅଛି। ଦେଖୁନ୍, ଦେଖୁନ୍। ସକାଲୁ ଏନ୍ତା କିଛି କାମ ଚାଲିଛେ। ଆଜି ଆକ୍ଚୁଆଲି ପୁରା ଟୋଟାଲ ସାମାନ ମାନେ କିଣବାର ଅଛେ କାଲକେ, ଯେନ୍ତା କି ହେଲା ସକାଲୁ ବ୍ରେକଫାଷ୍ଟ ଲାଗି, ତାର ପରେ ଲଞ୍ଚ ଲାଗି ସବୁ ଜିନିଷର ଆରେଞ୍ଜମେଣ୍ଟ ଚାଲିଛେ। ବେଲେ ଟାଇମ୍ ଦେଖ, ଏବେ ଇଭିନିଂ ହେଇଗଲାନ, ଫିର୍ ବି ଚାଲିଛେ ଆମର କାମ। ଦେଖାମି ଚାଲ। ଆଉ ଷ୍ଟେଜ୍ ଫେଜ୍ ଏବେ ଗାଡ଼ା ଗୁଡ଼ି ଚାଲିଛେ, ଯେନ୍ଟା କି ମାନେ କାଣା ସାଇଡ୍ ୱାଲ୍ ଫାଲ୍ ଲଗଉଛନ୍, ତାପରେ ସବୁ କିଛି ଷ୍ଟେଜ୍ ଆଜି ରାତି ପୁରା କମ୍ପ୍ଲିଟ୍ ହେବା। ଏଇ ବ୍ଲଗ୍ରେ ଦେଖିବେ, ଲାଗି ରହିଥନ୍, ବହୁତ ଇଣ୍ଟରେଷ୍ଟିଂ ଅଛେ ଏ ବ୍ଲଗ୍। ଆଉ କାଲକେ ପୁରା ଜବରଦସ୍ତ ହେବା, ଦୁଇଟା ସିଙ୍ଗର ବି ଆସୁଛନ୍, ପୁରା ବେଷ୍ଟ ବେଷ୍ଟ। ଆର୍ ତାର ସାଙ୍ଗେ ଇନଷ୍ଟ୍ରୁମେଣ୍ଟାଲ ଟିମ୍ ମାନେ ପୁରା ଟିମ୍ ହିଁ ଆସବେ ଟୋଟାଲ, ବହୁତ ବଢ଼ିଆ ଲାଗ୍ବା। ଚାଲ, ଲାଗି ରହିଥ ବ୍ଲଗ୍ରେ। ନେକ୍ସଟ ବ୍ଲଗ୍ ଖତରନାକ ହେବା କାଲକେ। ଆମର 1 ତାରିଖ ମାର୍ଚ୍ଚ ମାସର ଆମର ପ୍ରୋଗ୍ରାମ ଅଛେ, ଆନୁଆଲ୍ ଫଙ୍କସନ୍। ଆଉ ୟୁନିକ୍ କର୍ମା ବୋଲେ କିଛି ପ୍ଲାନିଂ ଅଛେ। ରାତିରେ ଫିର୍ ପ୍ରାକ୍ଟିସ୍ ବି ବହୁତ ମାନେ ଜିନିଷ୍ କରବାର ଅଛେ, ମାନେ ସଙ୍ଗ୍ ବି କରବାର ଅଛେ। ତାପରେ ଯେନ୍ଟା ମାନେ କାଲି ବଜା ବଜୁଥିଲା, ହେନ୍ତା କିଛି ଗାଇ କରି ବଜେମା, ହେନ୍ତା ପ୍ଲାନିଂ କରିଛୁ ଆମେ। ଦେଖ, ପୁରା ଇଭିନିଂ ଆଉ କାମ ଚାଲିଛେ। ଇନ ବି ଟ୍ରସ୍ ଲାଗିଛେ ଆଉ ମସ୍ତ ଇନ ବି ମାନେ ଡେକୋରେସନ୍ ହେବା। ଇଆଡ଼େ ଲାଗଲାନ ଏଟା ଯେତେ ବି ଦେଖୁଛ ଚାଲିଛେ। ଆଜି ରାତି ତ ପୁରା ଡିଜେ ସାଉଣ୍ଡ, ପୁରା ସେଟଅପ୍ ପୁରା ଲାଗ୍ବା, ଯେତେ ବି ମାନେ ପୁରା ଜବରଦସ୍ତ ସାଉଣ୍ଡ ଆସବା। ଦେଖ, ଅଲରେଡ଼ି ବକ୍ସ ମାନେ ବି ଲାଗଲାନ। ଷ୍ଟେଜ୍ ଫେଜ୍ କାମ ଏବେ ଚାଲବା, ନି ଚାଲବାର ତାଲି ଷ୍ଟେଜ୍ କାମ ତ କରବେ। ଏବେ ଟୋଟାଲି କାମ ଚାଲିଛେ, ଟାଇମ୍ ଇଭିନିଂ। ଦେଖ, ପୁରା କାମରେ ସବେ ବ୍ୟସ୍ତ ଅଛନ୍। କାଲି ପୁରା ବାକି ଧମାକା ହେବା, ପୁରା ବହୁତ ପୁରା ଗଜବ ଧମାକା ହେବା। କାମରେ ତ ପୁରା ବ୍ୟସ୍ତ ହେ। ନାଇଟ୍ରେ ବହୁତ ବଢ଼ିଆ ଲାଗ୍ବା, ସାଉଣ୍ଡ ସେଟ୍ ଲାଗଲା ପରେ ପ୍ରାକ୍ଟିସ୍ କର୍ମା ଆମେ ଆକ୍ଚୁଆଲି ହେନ। ଦେଖ, ଆମର କଲେଜ ଉପରୁ ମାନେ ଉପର ହରରୁ ହେନ ଆକ୍ଚୁଆଲି ହେନ ହଉଛେ ଆମର ପ୍ରୋଗ୍ରାମଟା ଯେ। ଦେଖ, ସବୁ କୁଲର ଫୁଲର ସବୁ ଲାଗ୍ବା ପୁରା ଷ୍ଟେଜରେ ଗରମ ଲାଗି। ତ ଏନ୍ତା କିଛି ଇଭିନିଂ ହେଇଛେ, ଟାଇମ୍ ପୁରା ସନ୍ଧ୍ୟା ଅସ୍ତ ହଉ, ସାଉଣ୍ଡ ସେଟ୍ ପୁରା ରେଡ଼ି ହଉ। ଆଉ ଚାଲ ଦେଖମା କେନ୍ତା ହଉଛେ ଆଜି ମାନେ ରାତି ପ୍ରୋଗ୍ରାମରେ। ପୁରା କାମରେ ଲାଗିଛନ୍ ବାକି ଟୋଟାଲ ନାଇଁ ଖର୍ଚ୍ଚା ପୁରା କେତନି କେତେ, ଖାଲି ସାଉଣ୍ଡ ସେଟ୍ ଆଉ ଟେଣ୍ଟ ସାମାନ ଏକା ପୁରା କେତନି କେତେ ଖର୍ଚ୍ଚା ଅଛେ ଦେଖ। ତ ଏନ୍ତା କିଛି କାମ ଚାଲିଛେ। ଆଉ କାଲକେ ଆମର ପ୍ରୋଗ୍ରାମ ଅଛେ, ଯେନ୍ଟା କି ଆନୁଆଲ୍ ଫଙ୍କସନ୍, ବହୁତ ବଢ଼ିଆ ହିସାବରେ ହେବାକେ ଯାଉଛେ। ଆଉ ଆମର ନିକେ ସିଙ୍ଗର ଆସୁଛନ୍, ମେଲ୍ ଆଣ୍ଡ ଫିମେଲ୍, ଯେନ୍ଟା କି ବିଟୁ ଦୀପ ଆଉ ସନ୍ଧ୍ୟାରାଣୀ ତ୍ରିପାଠୀ। ତ ବହୁତ ବଢ଼ିଆ ହେବାକେ ଯାଉଛେ। ନେକ୍ସଟ ବ୍ଲଗ୍ଟା ପୁରା ଇଣ୍ଟରେଷ୍ଟିଂ ଆସବା। କାମ ଧାମରେ ପୁରା ଏତ୍କି ବ୍ୟସ୍ତ ଯେ ଏବେ ଟାଇମ୍ର ମାନେ ରାତିରେ 1-2 ବାଜୁଛେ, ଟାଇମ୍ ଏତ୍କି ବାଜିଗଲାନ। 2 ବଜେରେ ଏବେ ଶୋଇବାର ଅଛି, 2ରୁ ଲାଷ୍ଟ 4-5 ତକ୍ ଶୋଇ ହେବା। 2ରୁ 5 ତକ୍ ଶୋଇକରି ଫିର୍ ସକାଲୁ ଉଠିକରି କାମରେ ପୁରା କଣ୍ଟିନ୍ୟୁ ଲାଗବାର ପଡ଼ବା। କାଲି କେତେବେଲେ ହେବା କାଣା, ଆଉ ବହୁତ ଇଣ୍ଟରେଷ୍ଟିଂ ବ୍ଲଗ୍ ଆସବା କାଲକେ। ତ ଚାଲ, ଯଦି ଭିଡ଼ିଓ ଭଲ ଲାଗଲା, ଭିଡ଼ିଓ କରିଦେବା ଲାଇକ୍, ଚ୍ୟାନେଲ୍ ପହଲା କରି ଅଛନ୍, ଚ୍ୟାନେଲ୍ କରିଦେବା ସବସ୍କ୍ରାଇବ୍। मिलते हैं और किसी वीडियो के साथ। ଆନୁଆଲ୍ ଫଙ୍କସନ୍ ମାନେ ବାର୍ଷିକ ମହୋତ୍ସବ 2025। ଆଉ ଏଇଟା ଗୋଟେ ୟୁନିକ୍ କଥା କି ଆମର କଲେଜରେ ପାଖାପାଖି ମାନେ 2000 କେତେରେ ହେଇଥିଲା କହେସନ୍ ବଡ଼ଦାଦା ମାନେ, ଯେନ୍ତା କି କରିଥିଲେ 2015ରେ ସାୟଦ କି 14ରେ, ମାନେ ପାଖାପାଖି 10 ବର୍ଷ କି 8 ବର୍ଷ ପରେ ହିଁ ପ୍ରୋଗ୍ରାମ୍ ହଉଛେ। ତ ଖୁସ୍ ଲାଗୁଛେ, ଯେହେତୁ ଆମେ ଗୋଟେ ରିସ୍କ ନେଇକରି ମାନେ ବହୁତ ବଡ଼ ସପନା ଦେଖିକରି ପୁରା ସଂଘର୍ଷ କରିକରି ଯେନ୍ଟା ସପନା ପୁରା ହେବାକେ ଯାଉଛେ କାଲକେ। ଆଉ ହେଥିର୍ ଲାଗି ଖୁସି ଲାଗୁଛେ, ଯେହେତୁ ସାର୍ ମାନଙ୍କର ବି ବହୁତ କୋଅପରେଟ୍ ହେଲା, ବହୁତ ସପୋର୍ଟିଂ କଲେ, ଆମର କଲେଜର ପୁରା ସପୋର୍ଟିଂ ଅଛେ, ତ ହେଥିର୍ ଲାଗି କରିପାରୁଛୁଁ। ତ ଚଲୋ, मिलते हैं नेक्स्ट वीडियो के साथ, तब तक के लिए जय जगन्नाथ, वंदे मातरम, हर हर महादेव।